ତ ଏଟା ମୁଇଁ ବସେଇଛେଁ ଚାହା। ଜୁହାର, ଜୟ ମା ସମଲେଇ, ଜୟ ମା ଠାକୁରାନୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଚାଲୁନ୍ ଦେଖମା ଆଜି ବ୍ଲଗ୍ରେ କାଣା କାଣା ମୁଇଁ କରୁଛେଁ ଯେ। ଆର୍ ଆପଣମାନକେ ବହୁତ ସାରା ସ୍ୱାଗତ ମୋର୍ ଚ୍ୟାନେଲ୍ ଥି। ତ ଏଟା ବାଜିଥିଲାନ 10:30। ସକାଲୁ ମୁଇଁ କିଛି ନାଇଁ ଭିଡ଼ିଓ ହେନ୍ତା ବନେଇ। ଏଛେନ୍ ଷ୍ଟାର୍ଟ କରୁଛେଁ, ପୂଜା ପୂଜି ସାରଲି ଆଉ ତ କେନ୍ତା କେନ୍ତା ପୂଜା କଲି ତ ଦେଖିଲି। ତ ଆମର୍ ନନୀକେ ଏଟା ବଟାଲି, ଗାଧେଇ କରି ଆସ୍ଲି ଆରୁ ତାପରେ ମୁଇଁ ପୂଜା ପାଠ ଷ୍ଟାର୍ଟ କଲି। ଏଇଟା ଦେଖୁନ୍, 11 ବାଜିଲାନ, ଏଛେନ୍ ମୁଇଁ ଏଇଟା ନାସ୍ତା କରମି। ଆଉ ଏଟା ଚାହା ବିସ୍କୁଟ୍ ଖାଇକିନା ଏଟା ଚନା ଦେଖୁଥିଲି। ଦେଖୁନ୍ ଚନା ବୋଲିକିରି, ଦେଖୁନ୍, ଚନା ମୋର୍ ଫେଭରେଟ୍ ଏ। କାହା କାହାକେ ଚନା ପସନ୍ଦ ଲାଗ୍ସି ଯେ କମେଣ୍ଟ କରିକିରି ବତାବେ। ମତେ ତ ଚନା ପୁରା ନି କହନ, ଯେତେ ଦେଲେ ହେତେ ଖାଇଦେମି। ଆର୍ ଫିର୍ ସନ୍ଧ୍ୟାର ଟାଇମ୍ ହେଇଥିଲା, ମତେ ଥଣ୍ଡା ହେଇଛେ, ମୋର୍ ତଣ୍ଟି ପୁରା ବସି ଯାଇଛେ ବେଲେ ଚାହା ବନଉଥିଲି। ଆଉ ଇଟା ଦେଖୁନ୍, କଢ଼େଇ ବସେଇ ଦେଇଥିଲି ନ, ଆଉ ଆଲୁ ଭାଜବାର୍ ଲାଗି, ଆଲୁ ଆଉ ରୁଟି। ମତେ ଆଲୁ ଆଉ ରୁଟି ମନ୍ ଲାଗ୍ଲା ବେଲେ ବନାମି। ତ ଇଟା ଦେଖୁନ୍, ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି, ଜିରା ଟିକେ ଦେଇଦେଲି, ଆଉ କଞ୍ଚା ମିର୍ଚା ଦେଇଦେମି ଦୁଇଟା ଖୁନ୍। କଞ୍ଚା ମିର୍ଚା ଦେଇ ସାରିଲା ପରେ ଏଇଟା ଆଲୁକେ ଛାଞ୍ଚିକିରି କାଟିକିନା ରଖିଛେଁ, ତ ଆଲୁ ଦେଇଦେଲି। ଆଲୁ ଭଜା ଆଉ ରୁଟି ଖାଏମା। ଆଉ ଆଜି ସକାଲୁ କାଣା ଖାଏଲି, ରାତି କାଣା ଖାଏଲି ଯେ ସବୁ ଭିଡ଼ିଓ ଦେଖୁନ୍ ଦେଇଛେଁ ଆଜି। ନାହେଲେ ତ ଭାତ୍ ଦାଏଲ୍ ହେନ୍ତା ହି ଏକା ସବୁଦିନେ ନି ରାନ୍ଧୁଛୁ କେଁ। ଭାବଲି ଆଜି ମୋର୍ ଉପାସର କାଣା କାଣା ଖାନା ପିନା ହେଇଛେ ଯେ ଆପଣମାନଙ୍କର ସାଙ୍ଗେ ସେୟାର କରସି କହିକିନା। ଧରା ଦେଖୁନ୍, ଆଲୁ ଭଜା ହେଇଯାଇଥିଲାନ ରେଡ଼ି। ଆଉ ଆମେ ଆଜି ଏଇଟା ଅଟା ମୁଇଁ ଚିଟକି ଯୋଉଟା ଏଇଟା ରୁଟି ବେଲୁଛେଁ। ତ ଆମର୍ ନନୀ ମୁଇଁ କର୍ମି ବୋଲି ତଲ୍ ଉପରେ ହେଇଯାଉଥିବା, ମୁଇଁ ରୁଟି ବେଲମି ମା, ମୁଇଁ କର୍ମି, ମୁଇଁ କର୍ମି ବୋଲିକି ତ ଏଟା ଦେଖୁନ୍, ଏଟା କରୁଥିଲା। ଆଉ ସେ ନା ରୁଟି ବି କରିଥିଲା, ତାର୍ଟା ଛୋଟ୍ ଛୋଟ୍ଟା, ଆଉ ମତେ ସେକେଇ ନେଇଥିଲା। ରୁଟି ସେଙ୍କି ଦେ, ମୋର୍ ରୁଟି ସେଙ୍କି ଦେ ବୋଲିକରି। ମୁଇଁ ନା ପୁରୀ ନାଇଁ ଖାଏଁ, ତେଲିଆଟା ବେଶୀ କେତେ ଖାଏବି ନାଇଁ କେଁ, ବେଲେ ଏଟା ମୁଇଁ କମ୍ କମ୍ ଯେନ୍ତା ସେକ୍ମି, ଯେନ୍ତାକି ନି ପୁଡ଼ବା, ତାର୍ ମାନେ ତେଲ୍ ଦେଇ ଦେଇକିନା କର୍ମି ଆରୁ ଖାଏମି। ଦେଖୁନ୍, ତେଲ୍ ଦଉଛେଁ, ଏଇଟା ସୂର୍ଯ୍ୟମୁଖୀ ତେଲ୍ ଏ। ଉପାସ୍ ପାତି କଲେ ତ ସୂର୍ଯ୍ୟମୁଖୀ ତେଲ୍ ହି ଏକା ଆମେ ୟୁଜ୍ କରସୁଁ। ଏନ୍ତା ତାୱାଟା ପୁରା ବହୁତ୍ ଟିକେ ଗରମ୍ ହେଇଯାଇଥିଲା ନ ବେଲେ ଏନ୍ତା ହେଇଯାଇଥିଲା। କମ୍ କମ୍ ତେଲ୍ ଦେମି। ଉନ୍ଲାଟା ଉପାସ୍ କଲେ ଉନ୍ଲାଟା ନାଇଁ ଖାନ୍ ବଲସନ୍। ଆଉ ଏଇଟା ମୁଇଁ କରିଦେଇଥିଲି ନ। ଆଉ ହେଇଥିଲା 15ଟା, 10-15ଟା, ହଁ, 15ଟା ସିଓର୍ ହେଇଥିଲା। ଆଉ ଏଇଟା ମାଂସ ଖାଉଛେ ଆମର୍ ନନୀ, ତାର୍ ମା'ରେ ମାଂସ ଦେଇଛନ୍ ଯେ, ବେଲେ ହେଟା ମୁଇଁ ବୋଇଲି ଆଜି ଉପାସ୍ ଏ, ମୁଇଁ ନେଇଛେଁ ଆର୍ ଖୁଆଇଦିଅ ବୋଇଲି। ଆର୍ ମାନେ ଏଇଟା ସୁଖା ଜୁରି ଥିଲା ଯେ ବି ଖାଏଲି, ଆଲୁ ଭଜାକେ ପସନ୍ଦ ନି। ଆଉ ଏଇଟା ତାର୍ ବାପା ଭାତ୍ ଆଜି ମୁଇଁ ନେଇ ଖାଏନ, ଖାଇଛେଁ ସେନ ବୋଇଲେ। ଆଉ ଖାଲି ମାଂସ ଆଉ ଭୁଜା ଖାଉଥିଲେ, କଢ଼େଇ ଥି ଦେଖାଲି ବେଲେ ଲାଜ ଆଇଲେ। ଆଉ ଏଇଟା ଦେଖୁନ୍ ମୋର୍ ଖାନା, ଦାଏଲ୍ ଟିକେ ଗାଧଲା ପାନି ରାନ୍ଧିଥିଲି ବେଲେ ଦାଏଲ୍ ବି ଆନି ପକେଇଛେଁ, ଆଉ ଆଲୁ ଭଜା। ଆଉ କହେଲି ତାହାକୁ, ତୁମେ ଭିଡ଼ିଓ ଅଛ ବେଲେ ଘରେ ବନେଇ ନାଇଁ ଦେବାର୍ ବୋଇଲି ଯେ ସେମାନେ କାଁ କଲେ, ଆଇଲେ ଆରୁ ଦେଖୁନ୍ ଖୁରିଗିନା ମାଜୁଛେଁ, ଆଇଲେ ଆର୍ ସେଟା ବି ଭିଡ଼ିଓ ବନେଇଦେଲେ, ବନ୍ଧଉଥିଲି ସେଟା ବି ଭିଡ଼ିଓ ବନେଇ ଦେଇଛନ୍। ଆଉ ସବୁ ଭିଡ଼ିଓ ବନାମା ଏ ଦିନ୍ ଭର୍ ବୋଇଲେ, ମୁଇଁ ତ ସକାଲେ ଭିଡ଼ିଓ ବନେଇ ଦେଇନି ପାରେ, ଇହାଦେ ବନାମି ଭିଡ଼ିଓ ବୋଇଲେ। ଆଉ ଏଟା ଭିଡ଼ିଓ ବନେଇ ରଖିନ୍, ଥଣ୍ଡା ଲାଗି ଭଲ୍ ନାଇଁ ଲାଗ୍ବା। ଏଟା ମୁଇଁ ସବୁଦିନେ ମୁହଁ ଧୁଇସି ଏକା ଆଉ ରାତିରେ ଶୁଇସି, ତଥାପି ବି ମୁହେଁ ଇଟା ସେଟା ବାହାରି ଯାଉଛେ। ତ ଗୁଡ୍ ନାଇଟ୍, ଶୁଇଲୁଁ, ଜୁହାର।